ଉଖାଡୁ ସମ୍ବଲପୁରୀ 50,000 ହେଇଗଲା। 50,000 ହେଇଗଲା। 50,000 ହେଇଗଲା। ପହଲା ତ ମୁଇଁ କଂଗ୍ରାଚୁଲେସନ୍ କରମି ଅଖାଡୁ ସମ୍ବଲପୁରୀକେ। ଆଜି ତାକର୍ 50,000 ସବସ୍କ୍ରାଇବର ପୁରା ହେଇଛନ୍। ତ ଏନ୍ତା ଆପଣମାନେ ସପୋର୍ଟ କରୁଥାଉନ୍। ଅଖାଡୁ ସମ୍ବଲପୁରୀ ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ସବୁ, ଯେତେ ନୂଆ ନୂଆ ଭିଡିଓ ଛାଡୁଛନ୍, ସମକୁ ହସେଇ ପାରୁଛନ୍, ସେଥିର୍ ଲାଗି ମୁଇଁ ତାହାକୁ ବି, ଯେ ଅୟୁତ କୁମାର ସାହୁ ଯେନ୍ ଅଛନ୍ ଭାଇଟା, ତାହାକୁ ମୁଇଁ ପହଲା ଧନ୍ୟବାଦ ଦେମି ଯେ ଏନ୍ତା ଚ୍ୟାନେଲ୍ଟେ ଖୁଲିଛନ୍। ଆଉ ଯେତେ ବି ପଶ୍ଚିମ ଓଡ଼ିଶାର ସଭେ ଦେଖୁଛନ୍, ସମକୁ ମୁଇଁ ଅନୁରୋଧ କରୁଛେଁ ଯେ ଜଲ୍ଦି ଜଲ୍ଦି 50,000 ପୁରା ହେଇଛେ ଆଜି, ତ ସେଟାକେ 100,000 କରିଦଉନ୍, 1 ଲାଖ ସବସ୍କ୍ରାଇବର କରିଦଉନ୍। ଆଉ ଏନ୍ତା ଆମର୍ ସମ୍ବଲପୁରୀ ଭାଷାକେ ଆଗକେ ନଉନ୍। ଜୟ ଅଖାଡୁ ସମ୍ବଲପୁରୀ କି ଜୟ। ଜୟ ଅଖାଡୁ ସମ୍ବଲପୁରୀ କି ଜୟ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଆଜ୍ଞା ଜୁହାର, ମୁଇଁ ତେଜରାଜ, ଆଉ ମୁଇଁ ହଉଛେଁ ବଲାଙ୍ଗୀରିଆ ବାବୁ ଚ୍ୟାନେଲ୍ର ଏଡମିନ୍। ଆଉ ମୁଇଁ ଅଶେଷ ଅଶେଷ ଧନ୍ୟବାଦ ଦେମି ଆମର୍ ଅଖାଡୁ ସମ୍ବଲପୁରିଆ ବାବୁ ଭାଇର ଏଡମିନ୍କେ, ଯିଏ କି ଆଜି 50,000 ଗୁଟେ ବଡ଼୍ ମାଇଲଷ୍ଟୋନ୍ଟେ ପାର୍ କରିଛନ୍, ଯେନ୍ଟା କି ଆମର୍ ସମ୍ବଲପୁରୀ, ବହୁତ କମ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛନ୍ ଯେନ୍ଟା କି 50,000 ସବସ୍କ୍ରାଇବର୍ ପାର୍ କରିଛନ୍। ତ ମୁଇଁ ଚାହୁଁଛେଁ ତାଙ୍କର୍ ଚ୍ୟାନେଲ୍ ଆର୍ ଧୀରେ ଧୀରେ କରି, ଆଜି 50,000 ସବସ୍କ୍ରାଇବର୍ ପାର୍ ହେଇଛେ, ଆରୁ 10-15 ଦିନ କି ମାସେ ପରେ 100 ସବସ୍କ୍ରାଇବର୍ ପାର୍ ହଉ। ଆଉ ମୋର୍ ତରଫରୁ ଆଉ ମୋର୍ ବଲାଙ୍ଗୀରିଆ ବାବୁ ଚ୍ୟାନେଲ୍ର ଫ୍ୟାମିଲି ତରଫରୁ ଅଖାଡ଼ୋ ଭାଇ ଅଜିତ ଭାଇକେ ଅଶେଷ ଅଶେଷ ଧନ୍ୟବାଦ। ଆଉ ଆପଣଙ୍କର ଜୀବନ ଭଲ୍ ଭାବେ କଟୁ, ଆଉ ବହୁତ ଜଲ୍ଦି ହିଁ ଆପଣ 100 ସବସ୍କ୍ରାଇବର୍, 100K, ସରି, 100K subscriber ପାର୍ କରବ ବୋଲିକିରି ଆଶା ଆର୍ ବିଶ୍ୱାସ। ଆପଣଙ୍କର ଦିନ ଭଲ୍ ରହୁ। କଂଗ୍ରାଚୁଲେସନ୍ ଅଜିତ ଭାଇ, ଆଜି ତୋର୍ 50K video complete ହେଇଯାଇଛେ, ବହୁତ ଜଲ୍ଦି ତୋର୍ 100K ବି ଭିଡିଓ କମ୍ପ୍ଲିଟ୍ ହେଇଯିବା। ଆଉ ଏମିତି ନୂଆ ନୂଆ କଣ୍ଟେଣ୍ଟ ଆନୁଥା ଏମିତି। କଂଗ୍ରାଚୁଲେସନ୍ ଏଗେନ୍, thank you. Anu की आवाज में। ओ लड़की आँख मारे, आँख मारे, ओ लड़की।